ଆପଣମାନେ ଦେଖବାର୍କେ ପାଉଛନ୍ ଗୋଟେ ଦରଭଙ୍ଗା ମାଟିର୍ ଘର୍। ଇ ଘରଟା କାହାର ଆଉ କାଁ ଯେ, ମୁଇଁ ଆପଣମାନଙ୍କୁ ଦେଖଉଛେଁ। ଆଗ୍କେ ଭିଡ଼ିଓଟା କଣ୍ଟିନ୍ୟୁ କଲେ ଜାନିପାରବେ। ତ ଆସୁନ୍ ଫ୍ରେଣ୍ଡସ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା, ଭିଡ଼ିଓକେ ଲାଷ୍ଟ ତକ୍ ଦେଖ୍ମା। ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଦେବ। ମୋର୍ ଚ୍ୟାନେଲ୍ ଦେବ ଅଫିସିଆଲ୍ ପଏଣ୍ଟ ଟୁ କେ ଆପଣମାନଙ୍କୁ ସ୍ୱାଗତ ଅଛି। ମୁଇଁ ଭଲ୍ ଅଛେଁ। ଆଶା କରୁଛେଁ ଭଗବାନଙ୍କର କୃପାରୁ ଆପଣ ସମସ୍ତେ ଭଲସେ ଥିବେ କହିକିରି ମୋର୍ ଆଶା ଆଉ ଭରସା। ଫ୍ରେଣ୍ଡସ୍, ଆପଣମାନେ ଦେଖବାର୍କେ ପାଉଛନ୍ ଭାରତୀୟ ସ୍ୱାଧୀନତା ସଂଗ୍ରାମର ମହାନ କ୍ରାନ୍ତିକାରୀ ବୀର ସୁରେନ୍ଦ୍ର ସାଏଙ୍କର ଜନ୍ମ ମାଟି। ଇ ଘରେ ସେ ଜନ୍ମ ହେଇଥିଲେ। ଫ୍ରେଣ୍ଡସ୍, ଆପଣ ସମସ୍ତଙ୍କୁ ମୁଇଁ ପ୍ରିଭିୟସ୍ ଭିଡ଼ିଓରେ ବତେଇଥିଲି, ଜାନୁଆରୀ 23ରେ ବୀର ସୁରେନ୍ଦ୍ର ସାଏଙ୍କର ଜନ୍ମ ମହୋତ୍ସବ ବହୁତ ଧୁମଧାମରେ ପାଳନ ହେବା। ତ ଆପଣ ସମସ୍ତେ ଆସିଲେ ବୀର ସୁରେନ୍ଦ୍ର ସାଏଙ୍କର ଜନ୍ମ ମହୋତ୍ସବ ସାଙ୍ଗେ ଆଉ କାଣା କାଣା ଦେଖିବାର୍କେ ପାଇବେ, ଜାନିପାରିବେ। ତ ଆପଣମାନେ ସମସ୍ତେ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଆପଣମାନେ ଦେଖବାର୍କେ ପାଉଛନ୍ ମା ସମଲେଶ୍ୱରୀଙ୍କର ମନ୍ଦିର, ଯେନ୍ ମନ୍ଦିରରେ କି ବୀର ସୁରେନ୍ଦ୍ର ସାଏ ସକାଳୁ ପୂଜା କରୁଥିଲେ। ଇତାର ସାଙ୍ଗେ ଆପଣମାନେ ଦେଖବାର୍କେ ପାଇବେ ରାଧାକୃଷ୍ଣ ମନ୍ଦିର, ଯେନ୍ଟା କି ସେ ପୂଜା କରିକି ଆଗ୍କେ ନିଜର କର୍ମ କ୍ଷେତ୍ରକେ ଯାଉଥିଲେ। ଲାଷ୍ଟରେ ଆପଣମାନେ ଦେଖବାର୍କେ ପାଉଛନ୍ ଶ୍ରୀ ଜଗନ୍ନାଥଙ୍କର ଭବ୍ୟ ମନ୍ଦିର। ଫ୍ରେଣ୍ଡସ୍, ଆପଣମାନେ କେନ୍ ହିସାବରେ ଆମର୍ ଖିଣ୍ଡା ଆସିବେ ଜାନି ରଖୁନ୍। ଝାରସୁଗୁଡ଼ା କିମ୍ବା ସମ୍ବଲପୁର ଆଡ଼ୁ ଆସୁଥିଲେ ଆପଣ ସମସ୍ତେ ଧୋବେନ୍ ଛାବଲ ଛକରେ ଉତରିବେ ଆଉ ତାର୍ ପରେ ବୀର ସୁରେନ୍ଦ୍ର ସାଏଙ୍କ ଷ୍ଟାଚ୍ୟୁର ଅପୋଜିଟ୍ ସାଇଡ଼୍ ଯେନ୍ଟା ଜଙ୍ଗଲ ଆଡ଼େ ରାସ୍ତାଟା ଯାଇଛି, ସେ ବାଟେ ଆସିବେ। ସିଧା ରାସ୍ତାରେ ଆସିଲେ 3 କିଲୋମିଟରରେ ଆମର୍ ବୀର ସୁରେନ୍ଦ୍ର ସାଏଙ୍କର ଜନ୍ମସ୍ଥଳୀଟା ଅଛି। ତ ସେ ତାର୍ ରାସ୍ତା କେନ୍ ହିସାବରେ ପଡ଼ବା, ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେ। ଆପଣମାନଙ୍କୁ ମୋର୍ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରିବେ, ସେୟାର କରିବେ, କମେଣ୍ଟ କରବାର୍କେ ନାଇଁ ଭୁଲବେ ଆଉ ମୋର୍ ଚ୍ୟାନେଲ୍ରେ ନୂଆ ଥିଲେ ସବସ୍କ୍ରାଇବ୍ କରିକିନା ବେଲ୍ ବଟନ୍କେ କ୍ଲିକ୍ କରିବେ।